ଆମର୍ ଗାଁ ରଥଯାତ୍ରାରେ ବର୍ଷା ହେଇକରି ବି ଏତେ ଭିଡ଼ ହେବେ ବୋଲିକରି ତ ମୁଇଁ ଭାବି ବି ନାଇଁ ଥାଇ। ତ ହେଲୋ ଗାଇସ୍, ଜୁହାର, ଜୟ ଜଗନ୍ନାଥ, ହର ହର ମହାଦେବ। ଆମର୍ ଗାଁ ବେଲଖଣ୍ଡି ଗନ୍ତିଆପଡ଼ାରେ ରଥଯାତ୍ରା ହଉଥିସି ବେଲେ ମୁଇଁ ଆର୍ ରହେସି ତାଲି। ତ ସିଧା ପଲେଇ ଆସି ମୁଇଁ ଆମର୍ ଗାଁ ଗନ୍ତିଆପଡ଼ାକେ। ବଲାଙ୍ଗୀରରୁ ଆସବାଟା ମତେ ଟିକେ ଲେଟ୍ ହେଇଯାଏସି ବେଲେ ଇନେ ତ ସବୁ ଷ୍ଟାର୍ଟ କରି ଦେଇଥିସନ୍। ତାପରେ ମୁଇଁ ପଲେଇ ଆସି ରଥ ଘିଚବାର୍ ଲାଗି। ରଥ ଘିଚୁଥିସି ଆରୁ ପଲେଇ ଆସି ମୋର୍ ପିଲା। ହେଲେ ତମକେ ମୋର୍ ପିଲାକେ ଦେଖଉଛେଁ, ଚାଲ। ମୋର୍ ପିଲାକେ ଦେଖାମି, ସେଟା ହେଲା ଇଟା। क्या? ଇଟା ମୋର୍ ଜନମ କଲା ପିଲା। ମୋର୍ ହକ୍ ପୁଅ ଇଟା। ତ ଗାଇସ୍, ଏବେ ଆମେ ଅଛୁ ଫଲସାପଡ଼ା ବରଗଛରେ। ତ ଦେଖୁଥିବ, ଏଇଟା ଆମର ବାବୁଟେ। ଆଇଛନ୍ ଖୁବ୍ ଦୁରିଆରୁ। ତ ରଥ ଇଟା ଇନେ ଅଛେ, ରୋଡେ ରୋଡେ। ଆରୁ ଏଇଟା ଆମର ସବୁ ଗ୍ୟାଙ୍ଗ ମାନେ ଅଛନ୍ ଏଇଟା। ଏଇଟା। ବାକି କାଁ କରବ, ଯେନ୍ ହିସାବେ ବର୍ଷାଟେ କୁରସି ଯେ ତ ନାଇଁ କହନା ଆରୁ। ବାକି ବର୍ଷା ହେଇକରି ବି ବହୁତ ଭିଡ଼ ହେଇଥିଲେ ବଲ ତ। ହେଲେ କାଁ କର୍ମା, ଭଗବାନଙ୍କ ଲୀଳା ଜାଣା ଚାଲିଛେ ଚାଲୁ। ଆଜିର ବ୍ଲଗ ଏତେ ଥିଲା ଗାଇସ୍, ଦେଖା ହମା ଆର୍ ଗୁଟେ ବ୍ଲଗରେ।